ନାଗରିକ ଅଧିକାର ଆନ୍ଦୋଳନର ସ୍ପେଶାଲ କରେସ୍ପଣ୍ଡେଣ୍ଟ। ଆଜି ଆମେ ଅମାପତ୍ରା ଗାଁକେ ଆସିଛୁଁ। ଅମାପତ୍ରା ଯେନ୍ଟା କି ଆପଣଙ୍କର ମହୁଲପାଲି ଗ୍ରାମ ପଞ୍ଚାୟତରେ ଆସି, ବରପାଲି ବ୍ଲକ ଆଉ ବରଗଡ଼ ନିର୍ବାଚନ ମଣ୍ଡଳୀରେ। ତ ଇଆଡ଼େ ପାଖେ ଗୁଟେ ଗାଁଟେ ଅଛେ ଗଡ଼ଗଡ଼ଦାଲା, ଆପଣଙ୍କର ପାଖେ ହିଁ। ସେନୁ ବି ଉଠା ଜଳସେଚନର କିଛି ଅସୁବିଧା ଥିଲା, ଯାହାର ବିଷୟରେ ଆମେ କଥାବାର୍ତ୍ତା ହେଇଥିଲୁ ଆଉ ସେନର ଅସୁବିଧା ମାନେ ବୁଝିଥିଲୁ। ସେନୁ ଦୁଇଟା ୟୁନିଟ୍ ଥିଲା। ତ ସେନୁ ଯେତେବେଲେ ସେ ପ୍ରୋବ୍ଲେମଟା ଡିପାର୍ଟମେଣ୍ଟର ସାଙ୍ଗେ କଥା ହେଲୁ, ତ ତାଙ୍କର କାମଟା ବି ଷ୍ଟାର୍ଟ ହେଲା। ଯେନ୍ତା ତାଙ୍କର ପାଏନ୍ ବନ୍ଦ ହେଇଯାଇଥିଲା, ମୋଟର ବନ୍ଦ ହେଇଯାଇଥିଲା, ପାଇପ୍ ଫାଟି ଯାଇଥିଲା। ତ ସେନୁ ଆଜି କାମ ଷ୍ଟାର୍ଟ ହେଲା। ନାଗରିକ ଅଧିକାର ଆନ୍ଦୋଳନର ମାନେ କଥାବାର୍ତ୍ତା ହେଲା ପରେ ଡିପାର୍ଟମେଣ୍ଟର ସାଙ୍ଗେ କାମଟା ଷ୍ଟାର୍ଟ ହେଲା। ତ ହେନୁ ବାହାରଲା ବେଲେ ଆମକୁ ଜଣା ପଡ଼ଲା କି ପାଖେ ଯେନ୍ ଆପଣଙ୍କର ଗାଁ ଅଛେ ଅମାପତ୍ରା, ଇନ ବି ଯୁଡ଼େ ୟୁନିଟ୍ ଅଛେ, ଗୁଟେ ପୁରୁଣାଟା, ଗୁଟେ ନୂଆଟା। ତ ଆଇଲା ବେଲେ ଦେଖଲୁ କି ୟୁନିଟ୍ର ନାଁ ଅନ୍ନପୂର୍ଣ୍ଣା ଲେଖା ହେଇଛେ। ଆମକୁ ଖବର ମିଲଲା କି ଆପଣମାନେ ଇ ଯେନ୍ ପାଣି ପଞ୍ଚାୟତର ଗୋଷ୍ଠୀ ଯେନ୍ ଅଛି, ସେଥିରେ ଆପଣମାନେ ମେମ୍ବର ଅଛନ୍। ତ ସେ ବିଷୟରେ ଆପଣଙ୍କନୁ କିଛି କଥାବାର୍ତ୍ତା ହେବାର ଥିଲା। ତ ଆପଣ ଟିକେ ଷ୍ଟାର୍ଟ କରବେ, ଆପଣଙ୍କର ନାଁ, ଆପଣଙ୍କର ଯେନ୍ ପରିଚୟ ଅଛି, ଆପଣଙ୍କର ନାଁ, ଆର୍ ଅନ୍ନପୂର୍ଣ୍ଣା ଯେନ୍ ପାଣି ପଞ୍ଚାୟତ ଗୋଷ୍ଠୀ ଅଛେ, ସେଥିରେ ଆପଣମାନେ କେନ୍ କେନ୍ ମତଲବ ପୋଷ୍ଟ ଅଛନ୍, କାଣା ଅଛନ୍, ଆଉର୍ ୟୁନିଟ୍ଟା ଚାଲୁଛେ, କେଭେ ବନିଛେ, କାଣା ହେଇଛେ, ହେତାର ବିଷୟରେ ଟିକେ ଡିଟେଲ୍ ବତାବେ ଆପଣ। ଆପଣଙ୍କର ନାଁଟା କାଣା ଆଜ୍ଞା? ଜୟରାମ ବୁଧିଆ। ଜୟରାମ ବୁଧିଆ। ତ ଆପଣ ପାଣି ପଞ୍ଚାୟତରେ କାଣା ଅଛନ୍? ପାଣି ପଞ୍ଚାୟତ ସେକ୍ରେଟାରୀ। ସେକ୍ରେଟାରୀ ଅଛନ୍। ଆଉ ପ୍ରେସିଡେଣ୍ଟ କିଏ ଅଛନ୍? ପ୍ରେସିଡେଣ୍ଟ ପୂର୍ଣ୍ଣଚନ୍ଦ୍ର ସାହୁ। ପୂର୍ଣ୍ଣଚନ୍ଦ୍ର। ବୋଇଲେ ଆପଣ ଭିତରୁ ପୂର୍ଣ୍ଣଚନ୍ଦ୍ର ସାହୁ? ମୁଇଁ। ଆପଣ। ତ ଠିକ୍ ଅଛେ, ଆପଣଙ୍କର ଯେନ୍ ଅନ୍ନପୂର୍ଣ୍ଣା ୟୁନିଟ୍ ଅଛେ, ସେଟା କେଭୁ ବନା ହେଇଛେ? କେତେ ଦିନ ହେଲା? କେତେ ବରଷ ହେଲା? କେତେ ମାସ, କେତେ ବରଷ ହେଲା? 1.5 ବରଷ। 1.5 ବରଷ, 2 ବରଷ ଭିତରେ। 1.5 ବରଷ, 2 ବରଷ ହେଲା। ଠିକ୍ ଅଛେ। ତ ଇ ଜାଗାରେ ଯେନ୍ ଆପଣ 1.5 ବରଷ, 2 ବରଷ ହେଲା, ତ ହେଟା ଚାଲୁଛେ ଇହାଦେ? ହଁ। ଚାଲୁଛେ ୟୁନିଟ୍ଟା? ନାଇଁ, ନା, ବନ୍ଦ ଅଛେ। ବନ୍ଦ ଅଛେ। କେଭୁ ବନ୍ଦ ଅଛେ? ହାଁ? କେଭୁ ବନ୍ଦ ଅଛେ? ଇ ଗଲା ସିଜନରୁ ବନ୍ଦ ଅଛେ। ଗଲା ସିଜନ ତାମାନେ ଚାଷ। ଗୋଟେ ସିଜନ ଚାଷ ହେଇଛେ, ଗୋଟେ ସିଜନ। ଗୋଟେ ସିଜନ ଚାଷ ହେଇଛେ, ହଁ, ତାରପରେ ବନ୍ଦ। ତ ବନ୍ଦ କାଁ ଥିଲା? ବନ୍ଦ ଅଛେ ପୁରା। ବର୍ଷେ ହେଇଗଲା। ବର୍ଷେ ହେଲା ବନ୍ଦ ଅଛେ। ତ କାଁ ଥିଲା କି ବନ୍ଦ ଅଛେ, ଏଇଟା ଟିକେ ବତେଇ ପାରବେ? କାଁ ଥିଲା କି ବନ୍ଦ ଅଛେ? ହେଟା ତ ଜାନିଲେ କହେଲୁ ଆର୍ ବିଲ୍ର ଲାଗି ତାମାନେ ବୋଲିକିରି, ଆଉ ଏଟା କାଣା? ବିଲ୍ର ଲାଗି। ବିଲ୍ ବେଲେ କାଣା ହେଲା? ବିଲ୍ ତ ବିଲ୍ ମାନେ ବିଲ୍ ଆମେ ଦେଇ ନାଇଁ ପାରବାର୍। ଦେଇ ନାଇଁ ପାରଲୁ ବୋଲେ ସେଟା। ଆପଣ ଲାଇନ୍ ବିଲ୍ ଆମେ ଦେଇ ନାଇଁ ପାରବାର୍। ହଁ। କଲେକ୍ସନ କରିକି ଚାଷୀ ମାନେ ସେ ବିଲ୍ ଦେଇ ନାଇଁ ପାରବାର୍ ତାହେଲେ। କେତେ ଚାଷୀ ମାନେ ଏ ଲାଭ ପାଉଛନ୍? ଏଇ ଯେ ଉଠା ସିଞ୍ଚନ ଅଛେ, ଲିଫ୍ଟ ଇରିଗେସନ ଅଛେ, କେତେ ଚାଷୀ ମାନେ ଲାଭ ପାଉଛନ୍? କହୁନ୍ ଆଜ୍ଞା, ଆପଣ କହୁନ୍। 16 ଲୋକ ଅଛନ୍। 16 ଲୋକ। କେତେ ଏକରରେ ସିଞ୍ଚାଇ ହଉଛେ? ପାଣି? ହଁ? 40 ଏକର, 45 ଏକର ଭିତରେ ହବ। 45 ଏକର। କେତେ ଲୋକ ବିଲ୍ ନାହିଁ ଭରିଛନ୍? କେତେ ଲୋକ ଟଙ୍କା ଦେଲେ, ବିଜଲି ବିଲର ଟଙ୍କା ଦେଲେ, ଆଉ କେତେ ଲୋକ ନାହିଁ ଦେଲେ? ଏଟା କିଏ ଜାନି ପାରବ? ସେ ଖାତା ଦେଖିଲେ, ଖାତା ଦେଖିଲେ। ନାଁ ଫାଁ ଦେଖିଲେ କେନେ ଜାନବ? ହଁ, ନାମ ନାହିଁ, ନାମ କହେବାର ଦରକାର ନାହିଁ, ସଂଖ୍ୟା କହୁନ୍। ଇହାଦେ ଆପଣ କହୁଥିଲେ ଯେ 10 ଲୋକ ବିଜଲି ବିଲ୍ ଦେଇଛନ୍। ହଁ। ସେଟା ପାଣି ପଞ୍ଚାୟତ ପାଖେ ଅଛେ। ଆର୍ ପାଞ୍ଚ କି ଛଅ ଲୋକ ନାଇଁ ଦେଇଛନ୍। ଏଟା ଆପଣ କହୁଥିଲେ। ହଁ। ହେଁ? ହଁ। ତେବେ ପାଞ୍ଚ ଛଅ ଲୋକ ଯେନ୍ ଅଛନ୍ କାଏଁ ଇନେ? ନାଇଁ ନ। ସେମାନେ ଇନେ ନାଇଁ ନ। ତ ସେମାନେ ଟଙ୍କା ଦେବେ। ହଁ। ହଁ, ଦେବେ। ତେବେ ତାରପରେ ଆପଣମାନେ ବିଜଲି ବିଲ୍ ଭରି ଦେଲେ ଏଇଟା ଉଠା ସିଞ୍ଚନଟା ଆରମ୍ଭ ହେବା। ଏଇଟା କେବେ ଆପଣମାନେ ଟଙ୍କା ଦେବେ? ଏଇଟା ଜୁନ୍ ପହଲା ଚାଷକେ ଦେମା। ତ ଏଇନେ ତ ସରକାରର କି ପ୍ରଶାସନର କିଛି ଦୋଷ ନୁହେଁ। ଚାଷୀମାନଙ୍କର ଦୋଷ ଅଛେ। ହଁ। ଆଚ୍ଛା, ଏଇ ବିଲ୍ କେତେ ଆସଲା? 14,000। ଆର୍? 6000। 5000 କେତେ ଟଙ୍କା? 19,000। 19,000 ଆସଲା ଗୁଟେ ସିଜନରେ? ହଁ। ହଁ? ହଁ। ଆଚ୍ଛା। ଦୁସରା, ଆପଣ କହୁଥିଲେ ଯେ ଗୁଟେ ମୋଟର ଚଲୁଛେ। ତ ଗରମ ଦିନେ ଗୁଟେ ମୋଟରରୁ ଚାଷୀମାନଙ୍କର ସିଞ୍ଚାଇ ନାଇଁ ହେଇପାରୁଛେ। ହଁ। ହେଁ? ହଁ। ନାଇଁ ହେଇପାରୁଛେ। ତ ଆର୍ ଗୁଟେ ମୋଟର ଦରକାର ଅଛେ ଆପଣମାନକୁ। ହଁ। ଇନେ ବରଗଡ଼ ପ୍ରଶାସନ, ସିଞ୍ଚାଇ ବିଭାଗ, ନାବାର୍ଡ ଆଦି ଇତ୍ୟାଦି ଧ୍ୟାନ ଦେବାର କଥା କି ଆର୍ ଗୁଟେ ମୋଟର ଦରକାର ଅଛେ। ହଁ। ଆଜ୍ ଏଇ ବିଜଲି ବିଲ୍ ଯେନ୍ ଦିଆଯାଉଛେ, ଏଟା ବେଶୀ ବେଶୀ ନାଇଁ ଆସୁଛେ? ହଁ, ଆସୁଛେ। ବେଶୀ ବେଶୀ ଆସୁଛେ ତ? ହଁ। କିନ୍ତୁ ଇହାଦେ ବରଗଡ଼ ଜିଲ୍ଲାରେ ଗୁଟେ ଚାଷୀମାନଙ୍କର ଆନ୍ଦୋଳନ ଚଲୁଛେ, ଚଲଲାନ, କେ ବିଜଲି ବିଲ୍, ଚାଷୀମାନଙ୍କର ବିଜଲି ବିଲ୍ଟା ପୁରା ପୁରା ମାଫ କରାଯାଉ। ଏ ବାବଦ ଆପଣମାନେ କିଛି କହେବେ? ହେଟା ତ ମାଫ କରାଯାଉ ବୋଲିକି କହୁଛୁଁ ଆମେ, ଆରୁ ଅଲଗାଟା କାଣା କହେମୁ? ହଁ। ବିଜଲି ବିଲ୍ ମାଫ କରାଯାଉ। ପୁରା ବିଜଲି ବିଲ୍ ମାଫ କରାଯାଉ ଚାଷୀମାନଙ୍କର। ଯେ ସିଂଚାଇ ଲାଗି ଯେନ୍ ବିଜଲି ଚଲୁଛେ, ସେଟା ମାଫ କରାଯାଉ। ହଁ। ଏତ୍କି ତ। ହଁ। ମୋଟର ଯେନ୍ ଆପଣ କହିଲେ କି ଆଉ ଗୁଟେ ମୋଟର ଲାଗବାର କଥା ବୋଲିକରି, ହଁ। ତ ଇ ବିଷୟରେ ଆପଣ ଯେନ୍ ବିଭାଗ ଅଛେ, ହଁ। ଉଠା ଜଳସେଚନ ବିଭାଗ ଅଛେ, ହଁ। ତାଙ୍କର କେନ୍ସି କର୍ମୀକେ, ମାନେ ତାଙ୍କର କେନ୍ସି ମାନେ ଯେନ୍ ଅଫିସର ଅଛନ୍, ତାଙ୍କୁ ଆପଣମାନେ ଲିଖିତରେ ୟା ମୌଖିକରେ କିଛି କହିଛନ୍ ତାଙ୍କୁ କି ଆମକୁ ଆଉ ଗୁଟେ ମୋଟର ଦରକାର? ଆମେ ତ ଜାନି ନାଇଁ। ଠିକ୍ ଅଛେ, କିନ୍ତୁ ଯେତେବେଲେ ପ୍ରୋଜେକ୍ଟଟା ବନା ହେଇଥିଲା, କାମ ଷ୍ଟାର୍ଟ ହେବାର ଆଗରୁ ଇନ୍ସପେକ୍ସନ ଲାଗି ଅଫିସର ମାନେ ଆସିଥିବେ ଡିପାର୍ଟମେଣ୍ଟରୁ? ହଁ, ଆସିଥିଲେ। ଜମି ମାନେ ସବୁ ମାନେ ତଦାରଖ କରିଛନ୍, ସବୁ ଦେଖିଛନ୍। ହଁ। ବୋଇଲେ ସେ ଟାଇମରେ ସେମାନେ କିଛି କହିଲେ କି କେତେଟା ମୋଟର ଲାଗବା, କାଣା ଲାଗବା, କେନ୍ ହିସାବରେ ଲାଗବା? ନାଇଁ କହେ, ନାଇଁ କହେ। ମାନେ 1 ହେକ୍ଟରରେ ଯେନ୍ତା ରହେସି, 1 ହେକ୍ଟର ମାନେ ଆପଣଙ୍କର କିଛି ନାଇଁ ହେଲେ ବି 2.5 ଏକର। 2.5 ଏକର ହେଇଗଲା। ହଁ। ତ ଆପଣଙ୍କର କିଛି ନାଇଁ ହେଲେ 50 ଏକର ଅଛେ। ହଁ। ଠିକ୍ ଅଛେ, ମାନେ ପାଖାପାଖି ଆପଣଙ୍କର ଅଧା ହେକ୍ଟର ହେଲା। ହଁ। ତ ଗୁଟେ ମୋଟର ଯେନ୍ତା ଅଛେ, ବାକି ଜାଗାରେ ଗୁଟେ ମୋଟର ବି ଚାଲୁଛେ, ତ ଆପଣଙ୍କର ଯେନ୍ ଜାଗା ଅଛେ, ସେଟା ଗୁଟେ ମୋଟରରେ ନା ଚାଲବା, ଏନ୍ତା ମାନେ କାଏଁ ଥିଲେ ଆପଣଙ୍କୁ ଲାଗୁଛେ? ସେଟା ସବୁ ଟାଙ୍ଗରିଆ ଜାଗା ମାନେ, ତାମାନେ, ହଁ, ଜାଗା ମାନେ ତାକେ ପାଏନ୍ ଦରକାର ହେ। ଠିକ୍ ଅଛେ। ଆପଣ ଇହାଦେ କହୁଥିଲେ ଆଜ୍ଞା କି ଯେତେବେଳେ ଆମର କାମଟା ଷ୍ଟାର୍ଟ ହେଇଥିଲା, ଯେତେବେଳେ କାମ ଷ୍ଟାର୍ଟ କଲେ କିଛି ଦିନ ପରେ, ମାନେ ମାସେ ଖଣ୍ଡେ ଚାଲଲା କି 1.5 ମାସ ଚାଲଲା, ତାପରେ ପାଇପ୍ ମାନେ ଫାଟି ଫୁଟା ଗଲା। ଗୋଟେ ସେ ଜଏଣ୍ଟ ଛାଡ଼ିଥିଲା। ଗୋଟେ ଜଏଣ୍ଟ ଛାଡ଼ିଥିଲା, ସେ ଗୋବିନ୍ଦ ଘାଟ ଗୋଟେ ଜଏଣ୍ଟ ଛାଡ଼ିଥିଲା। ଯେନ୍ ପାଏନ୍ ବାହାରୁଥିଲା। ଜଏଣ୍ଟ ଛାଡ଼ିଥିଲା ନା ପାଇପ୍ ଫାଟିଥିଲା? ନାଇଁ, ଜଏଣ୍ଟ ଛାଡ଼ିଥିଲା। ଜଏଣ୍ଟ ଛାଡ଼ିଥିଲା। ଯେତେବେଳେ କାମ ହଉଥିଲା, ଆପଣ ମାନେ ଦେଖିଥିବେ ସେ ଜାଗାରେ ମାଟି କୁଡ଼ା ହଉଥିଲା, ତ ସେ ଟାଇମରେ ଯେତେବେଳେ ପାଇପ୍ ବିଛା ହଉଥିଲା, ତ ଆପଣ ଦେଖିଲେ କି ସେ ଜାଗାରେ ବାଲି ବି ପକା ହେଇଛେ ପାଇପ୍ ପକାବାର ଆଗରୁ? ନାଇଁ, ସେଟା ଶୁଣୁନ୍ ଆଜ୍ଞା, ଗୋଟେ ଜିନିଷ, ବାଲି ଯେନ୍ଟା କି ପକାଲେ କି ସେ ପାଇପ୍ ଯେନ୍ଟା କି କରିଥିଲେ, ସେଟା କିଛି ଚାଷୀ ମାନେ ଭୁଲ କରିଦେଇଥିଲେ। ସେ ପାଇପ୍ ଛାଡ଼ବାର ଉଦ୍ଦେଶ୍ୟଟା କାଣା? ଆଗାଟା ଚାବି ପଡ଼ି ଯାଇଥିଲା। ହେଁ? ଆଗ ସାଇଡରେ ଚାବି ବନା ହେଇଯାଇଥିବା ବୋଇଲେ ଇଆଡ଼େ ପାଇପ୍ ନା ଖୁଲି ନା ଖୁଲି ଯାଏ। ନାଇଁ, ଦେଖୁନ୍, କାଣା କଥା ଅଛେ, ଯେନ୍ ପାଇପ୍‌ର କଥା ଅଛେ, ହଁ। ଯେନ୍ ଆପଣଙ୍କର 8 ଇଞ୍ଚି କି 10 ଇଞ୍ଚି ଯେନ୍ ପାଇପ୍ ଲାଗ୍ସି, ଯେତେବେଲେ ମାଏଟ୍ କୁଡ଼ା ହେସି, ହଁ। ମୋଟର ନୁ ଯେନ୍ ଆଏସି, ଯେନ୍ ବି ଜାଗାରେ କୁଡ଼ା ହେଇଛେ, ଧରୁନ୍ ଆପଣଙ୍କର କିଛି ନା ହେଲେ ବି 500 ମିଟର ତକ୍ କି 1000 ମିଟର ତକ୍ କୁଡ଼ା ହେଇଛେ, ହଁ। ତ ସେ ଭିତରେ ଯେତେବେଲେ ପାଇପ୍ ପକା ହେସି, ମାଏଟ୍ କୁଡ଼ଲା ପରେ ପହଲା ବାଏଲ୍ ପକାସନ୍ ବୋଲିକିରି ଏନ୍ତା କହେସନ୍। ହଁ। କେତେ ଜାଗାରେ କହୁଛନ୍ କି ପଡ଼ିଛେ, କେତେ ଜାଗାରେ କହୁଛନ୍ ନାଇଁ ପଡ଼ି, କିନ୍ତୁ ଆମେ ଯେନ୍ତା ବଡ଼ଗଡ଼ ଦଲା ଦେଖିଲୁ ସେନ ନାଇଁ ପଡ଼ି, ହଁ। ପୁରୁଣାଟା ବି। ତ ହେଟା ଜାନବାର୍ ଲାଗି ଚାହୁଁଛୁଁ କି ଆପଣଙ୍କର ଯେନ୍ ପୁରା ପ୍ରୋଜେକ୍ଟରେ ପାଇପ୍ ପଡ଼ିଛେ, ସେ ପାଇପ୍ ପଡ଼ବାର ଆଗରୁ ମାଏଟ୍ କୁଡ଼ଲା ପରେ ସେନ ବାଏଲ୍ ପକା ହେଇଛେ କେଁ? ନାଇଁ, ନାଇଁ। ନାଇଁ ପକା ହେଇ। ନାଇଁ ପକା। ଠିକ୍ ଅଛେ, ବାକି ମୋଟର ଠିକ୍ ଅଛେ, ମୋଟର ଚାଲୁଛେ? ହଁ। ଲାଷ୍ଟ ଆପଣ ଯେନ୍ ଚଲେଇଥିଲେ, ଖାଲି ବିଜଲୀ ବିଲ୍ ଆପଣ ଦେଇ ନା ପାରଲେ। ହଁ। ପାଇପ୍ ବି କେନ୍ସିଟା ନା ଫାଟି, ନା ପାଇପ୍ ବି ଚାଲି। ପାଇପ୍ ବି ନା ଫାଟି କିଛି। ହଁ, ହଁ, ରନିଂ ଚାଲିଛି। ତେବେ ଆପଣ ମାନେ ନେକ୍ସଟ ସିଜନରେ, ହଁ, ବିଜଲୀ ବିଲ୍ ଦେଇକରି ଚଲାବେ। ହଁ, ଚଲାମୁ। ଧନ୍ୟବାଦ। ଧନ୍ୟବାଦ।